ସାବଧାନ। ସବକର୍ ଡାଟା କଲେକ୍ସନ କରୁଛେ। ଗିବଲି ଆଡ୍ ସବକର୍ ପର୍ସନାଲ ଇମେଜ ଚୁରଉଛେ। ନମସ୍କାର, ଜୟ ମା ସମଲେଶ୍ୱରୀ। ତ କେନ୍ତା ଅଛ ଆପଣମାନେ? ଆଶା କରୁଛେ ଆପଣମାନେ ଆପଣଙ୍କର ଘରେ ଖୁସିରେ ଥିବେ। ତ ଆଜିକା ମୁଇଁ ଆର୍ ଥରେ ସ୍ୱାଗତ କରୁଛେ ମୁଇଁ ଆମର ଭିଡିଓକେ। ଆଜ୍ଞାମାନେ, ଆଜି ଆମେ ଭିଡିଓଟା ବନାବାର ଉଦ୍ଦେଶ୍ୟ ଆରୁ ସ୍ୱାଗତ କରବାର ଉଦ୍ଦେଶ୍ୟ ଇଟା ଏ ନି। ଦୀର୍ଘ 7-8 ଦିନ ହେଲା ଆପଣମାନେ ଦେଖିଥିବେ ଯେ ଭାରତ ଭିତରେ ଗିବଲିର ଆର୍ ଗିବଲି ଯେନ୍ AI art ଅଛି, ସେଟା କେନ୍ ହିସାବେ ପ୍ରଚାର ଚାଲିଛେ ଆର୍ କେନ୍ ହିସାବେ ଲୋକ୍ ୟୁଜ୍ କରୁଛନ୍। ଏତ୍କି ମାତ୍ରାରେ ୟୁଜ୍ କରୁଛନ୍ ଯେ ChatGPT-ର CEO ବି କହିଦେଲାନ ଯେ ମୋର୍ ସିଷ୍ଟମ ହ୍ୟାକ୍ ଓଭର ହେଇଯାଉଛେ ଆରୁ ଜୁଏ ଜଲି ଯାଉଛେ, ମୋର୍ ଏମ୍ପ୍ଲୟି ମାନେ ପାନି ଟିକେ ତକ୍ ବି ପିଇ ନି ପାରବାର୍ ବୋଲି। ତ ଇ ପ୍ରକାର ଯେତେବେଲେ ଗିବଲି ଆର୍ଟ ଯେନ୍ ଅଛେ, ସେ ତାର୍ ୟୁଜ୍ ହେଲା, ତାର୍ ୟୁଜ୍ ବଢ଼ଲା। ଆର୍ ଲୋକମାନେ ଏତେ ହିସାବେ ପାଗଲ ହେଇଗଲେନ ଯେ ନାଇଁ କନ ମଣିଷ ବୋଲି କାର୍ଟୁନ ବନବାର୍ ଲାଗି ଏତ୍କି ଶଉକ ରଖିନେଲାନେ। ତ ଚାଲ, ମୁଇଁ ଇ କଥାଟା କାଁଜି କହୁଛେଁ, ଇ ଜିନିଷ୍, ଗିବଲିର କଥା କାଁଜି ହେମା ଏଛେନକାର ମୁଇଁ ଜାନୁଛେଁ। ତ ଆପଣମାନକେ ହାନିକାରକ କରିପାରେ ଇ ଗିବଲି ଆର୍ଟ। କାଁଜି ବେଲେ ଇଟା ଅନେକଟି ନ୍ୟୁଜ୍ ତାର୍ ପରେ ପରେ, ତାର୍ ପରେ ପରେ ଭାଇରାଲ ହେବାର୍ ଥି ଯାଉଛେ ଯେ ଗିବଲି ଆର୍ଟ ସବକର୍ ପର୍ସନାଲ ଇମେଜ ଚୁରଉଛେ, ସବକର୍ ଡାଟା କଲେକ୍ସନ କରୁଛେ, ଆର୍ ସେ ଯେନ୍ଟା କି ତାର୍ ହିସାବେ ତାର୍ ମନ ମୁତାବିକ ୟୁଜ୍ କରି ପାରବା। ଆର୍ ଇନ ଆପଣମାନେ ଗୁଟେ ଫଟୋକେ ଖାଲି ଡିଜାଇନ କରବାର୍ ସଉକରେ, ଅନେକଟେ ଅନେକଟେ ପୋଷ୍ଟ କରବାର୍ ସଉକରେ, ଦୁଇ ଚାରଟା ଲାଇକ୍ ଅଧିକା ହେବା ହ୍ୟାଶଟ୍ୟାଗ ଦେଲେ ବୋଲିକିନା ଗିବଲି ଆର୍ଟ ବନଉଛନ୍ ଆର୍ ନିଜର ପର୍ସନାଲ ଇମେଜ ମାନକେ ବି ଦେଇ ଦଉଛନ୍। କେତେ ଲୋକ ଅଛନ୍ ଗାର୍ଲଫ୍ରେଣ୍ଡ, ବୟଫ୍ରେଣ୍ଡ ଆର୍ ଇତ୍ୟାଦି ଇତ୍ୟାଦି ଟାଇପର ଫଟୋ ମାନକେ ନେଇକିନା ଗିବଲି ଆର୍ଟରେ ଫଟୋ ବନଉଛନ୍ ଆର୍ ସେଟାକେ ସୋସିଆଲ ମିଡିଆରେ ପୋଷ୍ଟ କରୁଛନ୍। ତ ଇଟା ସବକର୍ ଲାଗି ବଡ଼ ଝଟକା ହେଇଯାଇପାରେ, ଯେତେବେଲେ ଗିବଲି ତମର ସାଙ୍ଗେ କିଛି ଗୁଟେ ଛେଡ଼ଖାନି କରିପାରେ। ସେ ଯଦି ଚାହେବା ତମର ପର୍ସନାଲ ଫଟୋ ମାନେ ରଖିଛେ, ପର୍ସନାଲ ଯେନ୍ ଲେଖିଛ, ଯେନ୍ କନଭର୍ଟେଡ କରୁଛ, ଏଇ ଜିନିଷ ମାନକେ ମିସୟୁଜ କରି ଦେଇପାରେ। ଏନ୍ତା ବୋଲି ଶୁନବାକେ ମିଲୁଛେ। ତ ଯଦି ତମେ ଗିବଲି ଆର୍ଟରେ AI photo ବନଉଛ ବୋଇଲେ ସାବଧାନ ହେଇଯାଅ, କେତେବେଲେ ବି କାଣା ହେଇପାରେ। ଏ କଥା ମୁଇଁ ନି କହବାର୍, ଏ କଥା ବଡ଼ ବଡ଼ ସୋସିଆଲ ମିଡିଆ ମାନେ କହୁଛନ୍, ଆର୍ ସେଥିର୍ ଲାଗି ଏକା ଆମେ ଆର୍ ସବକେ ସଚେତନ କରିଦେବାଟା ଉଚିତ ହେବା ବୋଲିକିନା ଜଣେଇଦେନୁ। ଏତିକିରେ ସେ ପ୍ରଚାର ହେଇଛେ ଯେ ଦେଖ, ଦେଶର ନେତା, ବଡ଼ ବଡ଼ ଲିଡର ମାନେ ବି ଇ ଜିନିଷକେ କରି ବସଲେ। ବଡ଼ ଚାକରିଆନୁ ଆରମ୍ଭ କରିକିନା, ବଡ଼ ନେତାନୁ ଆରମ୍ଭ କରିକିନା, ଛୋଟ ନେତା ତକ୍ କେ, ଛୋଟ ଛୁଆ ତକ୍ କେ ବି ଜିନିଷଟା ୟୁଜ୍ କରି ବସଲେ। ପ୍ରେମୀ ଯୁଗଲ ମାନଙ୍କର ଲାଗି ତ ସବକୁନୁ ବଡ଼ ଜିନିଷ ଆର୍ ସବକୁନୁ ବଡ଼ ବରଦାନ ସାଜିଗଲା ଯେ ସେ ଲୋକମାନେ ଆରାମ ସେ ଆର୍ଟ ବନେଇ କରି ଷ୍ଟୋରି ଲଗଉଛନ୍। କିନ୍ତୁ ସେ ଲୋକମାନକେ ଇଟା ଜଣା ନାଇନ ଯେ ଇଟା ସେଟା କେତେବେଲେ କାଲ କରିଦେଇପାରେ। ତ ଆଜିର ଅପଡେଟ୍ ଇଟା ଏକା ଦେବାର ଥିଲା, କାଏଁ ବୋଇଲେ ଦେବାକେ ଉଚିତ ଲାଗଲା। ଆପଣମାନେ ବିଚାର କରବେ କେତେ ଦୂର ସତ୍ ଆର୍ କେତେ ଦୂର କାଣା। ତ ରହୁଛେଁ, ଜୟ ଶ୍ରୀ ରାମ, ଜୟ ମା ସମଲେଶ୍ୱରୀ।